ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆଉ ଇଟା ହଉଛେ ସକାଳ ଟାଇମ୍, ଟାଇମ୍ ହେଇଗଲାନ ଇହାଦେ 7 ବଜିକିରି 10 ମିନିଟ୍। ଘର ଦୁଆର ସବୁ ଆଡ଼ର ମୁଇଁ ବଣ୍ଡେଇ ଚତ୍ରେଇ କରି ଆସଲିନ। ଆଉ ଖୁରି ଗିନା ନିହେ ମାଞ୍ଜେ, ଆଉ ଗରମ ପାଏନ୍ ନୁହେ ପିଏଁ, ତ ପହେଲା ଖୁରି ଗିନା ମାଞ୍ଜମି ଯାଉଛେଁ, ତାପରେ ଗରମ ପାଏନ୍ ପିଇମି, ଆଉ ତାର ବାଦେ ଘାଏ ଗଲେ ମୁଇଁ ଗଧା ବଢ଼ା କରମି। ତ ଚାଲୁନ୍ ଫିର୍ ଷ୍ଟାର୍ଟ କର୍ମା ଆଜିର ଭିଡିଓଟା। ଦେଖୁନ୍, ଇହାଦେ ମୁଇଁ ଗାଧି ବୁଡ଼ି କରି ଆସଲି, ଆଉ ଏତ୍କି ବାଦଲ କରିଛେ ଯେ ଆଉ ନା କହୁନ, ବହୁତ ବାଦଲ କରିଛେ। ଭାବୁଛେଁ କାଣା ରନ୍ଧା ହେବା ବୋଲି। ଦାଏଲ ଭାତ ହେଲାନ, ତ ମହାରାଜ କହୁଛନ୍ କି ଆଜକା ଟିକେ ଶୁଖୁଆ କରବ ବୋଲି, ତ ମୁଇଁ ମହାରାଜ ଇଆଡ଼େ ଫିର୍ ଶୁଖୁଆ। ଆଉ ଛୋଟ ଛୋଟ ଆଲୁ ଆନିଛନ୍, ତ ମୁଇଁ ଭାବୁଛେଁ ଛୋଟ ଛୋଟ ଆଲୁକେ ଭାଜି ଦେମି ଆଉ ଶୁଖୁଆ ଟିକେ ଭୁରକୁଟେଇ ନେମି, ତ ସରିଯିବା ଖାନା ବନା। ତ ଚାଲୁନ୍ କର୍ମା। ଆଜ୍ କିନି ବିଲକୁଲ ବି ଇଚ୍ଛା ନାଇଁ ଲାଗୁଥି ଭିଡିଓ ଗୁଟେ ମାନେ ଏଡିଟିଂ କରବାର୍ ଲାଗି, ବାକି ଫିର୍ ଭାବଲି କି ନାଇଁ, ଆଉ କରସିଁ, କରବାର୍ କେ ପଡ଼ବା। ଜାଙ୍ଗଲ ନାଇଁ ଚଲଲେ ବି ନାଇଁ କେଁ, ଜାଙ୍ଗଲ ଚଲାବାର୍ କେ ପଡ଼ବା। ଜାଙ୍ଗଲ ଚଲାଲେ ଯାଇକରି ଚଲସି, ଆଉ ନାଇଁ ଚଲାଲେ ନାଇଁ ଚଲେ। ତ ହେଥିର୍ ଲାଗି ମତେ ପୁରା, ମାନେ କି ଯେନ୍ତା ହେଲେ ବି ଦେବାର୍ କେ ପଡ଼ବା କହେଲି, ଆଉ ମୁଇଁ ଇଟା ଉଠିକିରି ଫିର୍ ଭିଡିଓ ଏଡିଟିଂ କଲି। ଦେଖୁନ୍, ଇଟା ମୁଇଁ କିନି ଦାଏଲ୍ ପରଜୁଛେଁ, ଦାଏଲ୍କେ ପରଜି ଦେଲି, ଆଉ ତାର୍ ପରେ ଇନ ମୁଇଁ ଛୋଟ୍ ଛୋଟ୍ ଆଲୁ ଦୁଇ ଦୁଇ ଫାଲ୍ କରି କାଟିଛେଁ। ତ ସେଟାକେ ମସଲା ଟିକେ ଦେଇକରି ଭାଜି ଦେମି। ଆଉ ସେଟାକେ କିନି ସିଝେଇ କରି ବି ଉଞ୍ଚଲେଇ କରି ସିଝଲାଟାକେ ବି ଭାଜସନ୍, ବାକି ମୁଇଁ ଆଉ ନାଇଁ ସିଝେଇନ, ଏନ୍ତେ ଇନ କାଟି କୁଟା କରି ଦୁଇ ଦୁଇ ଫାଲ୍ କରି ଆଉ ମସଲା ଟିକେ ଦେଇକରି ଭାଜି ଦେମି, ହେଲେ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ତ ଇନ ଦେଖୁନ୍, ତେଲ୍ ଦେଲି, ସୁରସୋ ଟିକେ ଦେଇଦେଲି, ଆଉ ତାପରେ ମସଲା ଟିକେ ପକେଇ ଦେଇଛେଁ। ମସଲାରେ ଦେଇଦେମା ହଲ୍ଦି ଟିକେ, ଆଉ ଦେଇଦେମା ନୁନ୍, ଆଉ କଲର୍ ମିର୍ଚା ଟିକେ। ମୁଇଁ ଏନ୍ତା ମିର୍ଚା ନାଇଁ ଦିଏଁ ଜଲବାରଟା, କୃଷ୍ଣା ଆଲୁ ଭଜା ଖାଏସି, ତ ହେଥିର୍ଲାଗି ମୁଇଁ ମିର୍ଚା ନାଇଁ ଦେଇ, ଖାଲି କଲର୍ ମିର୍ଚା ଥିପେ ପକେଇ ଦେଇଛେଁ। ତ ଇଟାକେ ଟିକେ କର୍ ହାଲକା, ମାନେ ଭାଜିଦେଲି, ତାପରେ ମୁଇଁ ଆଲୁକେ ପକେଇଦେଲି। ଆଲୁ ସାଙ୍ଗେ ଇଟା ଭାଜି ହେଇଯିବା ନା ମସଲାଟା ପୁରା ଲାଲ୍ କରି, ତ ହେଥିର୍ଲାଗି ବେଶୀ ଭାଜବାର୍କେ ନାଇଁ ପଡ଼ି। ତ ଇଟାକେ ସିଝେଇ କରି ବି କିନି ଆରାମସେ ଏନ୍ତା ଭାଜିକିରି ମସଲାକେ ପକେଇଦେଲେ ବହୁତ ଟେଷ୍ଟି ଲାଗ୍ସି ଆଲୁ ଭଜାଟା। ଆଉ ମତେ ତ ବହୁତ ମୋର୍ ଫେଭରେଟ୍ ଏ ପଖାଲ୍ ସାଙ୍ଗେ। ବାକି ଇହାଦେ ଯେନ୍ ପାଗ୍ କରିଛେ ନାଇଁ କେଁ, ପଖାଲ୍ କରବାର୍କେ ବିଲକୁଲ୍ ଇଚ୍ଛା ନାଇଁ ହେବାର୍। ଆଉ ମୁଇଁ ସେଦିନେ ପଖାଲ୍ ଖାଇଦେଲି ଯେ ଜହ ଖୁଇଗଲା ମତେ, ପୁରା ଉଟୁସ୍ ପୁଟୁସ୍ ଲାଗିକରି ମତେ ଯାହା ଲାଗିଛେ ଯେ ନା କହନ୍। ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ। ଆଜକା ଦିନ ହଉଛି, ରାତ୍ରି ହେଇଯାଏସି, କେଁ କରବ ହେଲେ। ଆଜ୍ ହଉଛେ ସୋମବାର, ଆଉ କାଏଲ୍ ରବିବାର ଥିଲା, ପର୍ ଦିନର ଭିଡିଓକେ ଇଟା ମୁଇଁ କଣ୍ଟିନ୍ୟୁ କରୁଛେଁ। ଆଉ କାଏଲ୍କା ଦିନ ଭରିଆ ମୁଇଁ ବିଲକୁଲ ବି କିଛି ଭିଡିଓ ନାଇଁ ବନେଇଥି। କାଏଲ୍ ମତେ କେନ୍ତା ଯେ କିନି ଇଟା ଦିନାଦୁ ହେଲାନ, ଇଣ୍ଟରମିଟେଣ୍ଟ ଫାଷ୍ଟିଂ ଲାଗି ଏ କି କାଏଁଥିର୍ ଲାଗି ଏ ଯେ ମୁଇଁ ବୁଝି ନାଇଁ ପାରବାର୍। ଗଲା ଥର କଲି ଯେ ତ ହେନ୍ତା ନାଇଁ ଲାଗୁଥି, ବାକି ଇଥର କଲି ଯେ କିନି ଯେତେବେଲେ ବି ମୁଇଁ ଖାନା ଖାଉଛେଁ ନା, ମତେ ପୁରା ଆକୁଲ ବିକୁଲ ଲାଗିଯାଉଛେ, ଆଉ ପୁରା ସେ ପିତେ ପଡ଼ଲେ କେନ୍ତା ଲାଗ୍ସି କି ମାନେ ତନା ବନା ହେନ୍ତା ଲାଗୁଛେ ପୁରା। ତ ମୁଇଁ କିନି ଖାତେ ସାର୍ ବିଲକୁଲ ବି ଆଉ ଗ୍ରୀନ୍ ଟି ପିବାର୍ ବି ଆଉ ତାକତ୍ ନାଇଁ ରହେବାର୍, ସିଧା ପଟନୁ ଯାଇକରି ଶୁଇ ଦଉଛେଁ। ତ ହେଥିର୍ଲାଗି ମୁଇଁ କିଛି ଭିଡିଓ ବି ବନେଇ ନାଇଁ ପାରବାର୍, ନ କିଛି ଏଡିଟିଂ କରି ନାଇଁ ପାରବାର୍, ହେଥିର୍ଲାଗି ଇଟା ଦିନେ ଗ୍ୟାପ୍ ହେଇଗଲା ଭିଡିଓ ଦେବାର୍ ଲାଗି। ତ ଇଟା 6:30 ହଉଛେ, ମୁଇଁ ଗାଧି ବୁଡ଼ି ସାରଲିନ, ଆଜକା ପୂଜା ପାଠ ବି ମୋର୍ ସରିଗଲାନ। ତ ମୁଇଁ ଇହାଦେ ଯାଉଛେଁ ଚାହା ପାନି ଟିକେ ବନାବି। ଆମର୍ ଘରେ ଆସିଲେ କୁନିଆ, କୁନୁଆ, କୁନିଆ ନି କୁନୁଆ, ତ ତାକର୍ ଲାଗି ଚାହା ପାନି ଟିକେ ବନାସି, ତାପରେ ଫିର୍ ଯେନ୍ଟା ବି କରମି ଦେଖାମି। ତ ଇଟା ମଝିଥି ଦିନେ ଗ୍ୟାପ୍ ଗଲା, ତାପରେ ମୁଇଁ ଇଟା ଆଉ ଗୁଟେ ଦିନେ ମୁଇଁ ଭିଡିଓକେ ଷ୍ଟାର୍ଟ କଲି। ତ ଇନୋ କିନି କାଏଲ୍ ରାତିକା ଆମର୍ କୁନୁଆ ଆସିଥିଲେ, ମାନେ ମୋର୍ ଡେଢ଼ ଶାଶ୍ ଆଉ ତାଙ୍କର୍ ହଜବେଣ୍ଡ, ମାନେ ମୋର୍ ଶାଶୁ ମାର ତାଙ୍କର୍ ଦାଦାର ଝି ଜୁଏଇଁ ଆସିଥିଲେ, ଦାଦାର ମାନେ ମୋର୍ ମାମୁଁ ଶ୍ୱଶୁର ଝି ଜୁଏଇଁ। ତ ସେମାନେ ଆସିଥିଲେ। ତ ଇନ କିନି, ତାପରେ ରାତିକା ଆସିଲେ କହୁନ୍ ବେଲେ ମୁଇଁ ଆଉ ଭିଡିଓ ନାଇଁ କରିପାରିଥି। ତ ରାତିକା ଖାନା ପିନା ବନେଇକିରି ତାହାକୁ ଦେଲି ନେଲି। ଇହାଦେ ସକାଲୁ ସେମାନେ ପଲାମୁ କହେଲେ, ତ ମୁଇଁ ଚାହା ଟିକେ ବନେଇଦେଲି। ଭାବିଥିଲି ପରଠା କରମି, ଖାଇକରି ଯିବେ ବୋଲି। ତ ସେମାନେ କହେଲେ କି ନାଇଁ, ଆମେ ସକାଲୁ ପଲାମୁ ମାତାଜୀ ଥି କହିକିରି। ତ 6:30, 7 ବଜେ ଯାଏସି ମାତାଜୀ। ତ ନାନୀ କହେଲେ କି ନାଇଁ, ଏତେ ଥେଇ ଦେଇଥା, ଖାଲି ଚାହା ଟିକେ ଦେ ପିଇମୁ, ଆଉ ନାସ୍ତା ପତର୍ କିଛି ନା କରୁଁ, ଗଲେ ରାନ୍ଧମୁ ସିଧା କହେଲେ ବେଲେ ହଁ କହେଲୁ। ଆଉ ତାପରେ ହେନ୍ତାନ କଲି ମୁଇଁ, ଆଉ ଚାହା ଟିକେ ବନେଇକି ଦେଇଦେଲି ତାହାକୁ, ବଟେଇ ବୁଟା ଦେଲୁଁ, ଘାଏ ଗଲା। ଆଉ ତାପରେ ଯାଇକିରି ମୁଇଁ ମୋର୍ ରୁଟି କରୁଛେଁ ଦେଖୁନ୍। ଆଉ ଚାଉଲ୍ ନା ଇଥର ମୋର୍ ମା ନେଇଗଲା, ମାନେ ଯେନ୍ଟା ବି ଆମେ ଅରୁଆ ଚାଉଲ୍ 35 କେଜି ପାଏସୁଁ କିନି, ବେଲେ ମୋର୍ ମା କିନି କହେଲା ଯେ ଅରୁଆ ଚାଉଲ୍ ଆମର୍ନ ନାଇଁନ ଆଉ ଦେବୁ କହିକିରି। ବେଲେ ମୁଇଁ କହେଲି ନଉଛୁ ବେଲେ ଭଲ୍ କରି ନେଇଯା, 30-35 କିଲୋ ପୁରା ନେଇଯା, ଆମେ ତ ଫେର୍ ପାଏମୁ ବେଲେ, ରଖ୍ବି ନ ମୁଇଁ 5 କେଜି, ଆଉ ଫେର୍ ବାକିଟା ତ ବିକ୍ସୁଁ ନ କହେଲି ମୁଇଁ। ତ ମୋର୍ ମା ହଁ କହେଲା, ଉଷୁନା ଚାଉଲ୍ ତାପରେ ଆନି ନେଇଥିଲା ଖାଏବ ବୋଲିକରି। ମୁଇଁ ତାହାକେ 35 କେଜି ଅରୁଆ ଚାଉଲ୍କେ ସବୁ ଦେଇଦେଲି। ହେଁ, ବେଲେ ମହାରାଜ କହେଲେ କି ମତେ ଆଉ ସବୁକେ ଦେଇଦିଅ, ମୁଇଁ ତ କାଏଲ୍ ଫେର୍ ଚାଉଲ୍ ଆନ୍ମି ବୋଲିକରି। ବେଲେ ହଁ କହେଲି। ଏ ବାଇ ବୁପ୍ରା କାଁ କରିଛନ୍, ଚାଉଲ୍କେ ଛିନିକରି ହେଇ ବାଟନ ସବୁକେ ବିକି ବୁକା କରି ପଲେଇ ଯାଇଛନ୍। ହେଁ, ପଏସାକେ ଆନିକରି ମତେ ଦଉଛନ୍, ଆରେ ଧର୍ ଚାଉଲ୍ ବିକି ନେଲି କହିକିରି। ତ ମୁଇଁ ତାହାକୁ ରିସ୍ମି ହେଲି କି ପିଠା ଖାଇବାର୍ କି ଚାଉଲ୍ ନାଇନ, ସବୁ ଚାଉଲ୍କେ ବିକିଦେଲ, 5 କେଜି ହେଲେ ମୁଇଁ ରଖିଥିତି କିନି, ଚାଉଲ୍ ଚୁଲା ପିସେଇକି ରଖିଥିତାଁ, ଖାଇଥିତାଁ ଚକେଲ୍ କହିକିରି। ତ ହେଟା ନାଇଁ ତ ଆନ୍ଲି, ବିକି ତ ଦେଲି ବଏଲେ, ତ ହେଥିର୍ ଲାଗି ଗୁଲଗୁଲା ହେବାର୍କେ ପଡୁଛେ ଏଟା ଚକେଲ୍ ପିଠା ଲାଗି। ଆଉ କାହାରି ନ ବି ନାଇନ, ନାନୀ ଘରେ ବି ହେନ୍ତା ବିକିଦେଲେ, ମାନେ ତାକର୍ ଭରକର୍ ରଖିକିରି ସଭେ ହେନ୍ତା ବିକି ଦେଇଛନ୍ ବେଲ୍କେ କିନି ମୁଇଁ ଆଉ ଚକେଲ୍ ଲାଗି କିଛି ବି ପିସେଇ ପୁସା ନାଇଁ ପାରବାର୍ ନ। ହେଥିର୍ ଲାଗି କେନ୍ ଦିନେ ରୁଟି, କେନ୍ ଦିନେ ଚୁଡ଼ା, କେନ୍ ଦିନେ ମୁଢ଼ି, ତ ସବୁଦିନ୍ ଯୁଗାଡ଼ କରି କରି କରବାର୍କେ ବଡ଼ ଆକଡ଼ା ହେସି ମତେ। ଆଉ ପିସାନ୍ ଟିକେ ଥିବା କିନି ବେଲେ ଯେତେବେଲେ ବି ମନ୍ କଲେ ସକାଲୁ ଚଟନି ଟିକେ ବନେଇ ନିଅ, ପିଠା ଦୁଇ ଚାରିଟା ଲେହେଟେଇ ଦିଅ, ସରିଗଲା ନାସ୍ତା। ବାକି ଇହାଦେ ଟିକେ ଗୁଲଗୁଲା ହେବାର୍କେ ପଡୁଛେ ଚାଉଲ୍ ନାଇନ ଯେ। ତ ଏନ ଦେଖୁନ୍, ମୁଇଁ ସବୁ ନାସ୍ତା ପତର୍ କରି କୁରା ସାର୍ଲୁନୁ। ମୁଇଁ କିନି ରୁଟି ବନାଲି, ଖାଲି ନାଁକେ ବନାଲି, କେହି ବି ରୁଟି ନାଇଁ ଖାଏଲେ। ମହାରାଜ କିନି ସମୋସା, ବରା କାଁ କାଁଟା ଧରି କରି ଆସ୍ଲେ, ତାହାକୁ ମୁଇଁ ମନା କରୁଥିଲି, ମୁଇଁ କହେଲି ତାହାକୁ ନାସ୍ତା ବନେଇଛେଁ ନା ଆନ କହିକିରି, ନାଇଁ ମାନଲେ, ଆନ୍ଲେ ବେଲ୍କେ ଆଉ ସେ ରୁଟିକେ କିଏ ପଚରାଏ? ସିଙ୍ଗଡ଼ା ଆଲୁଚପ୍ ଦେଖିଲେ ଆଉ ରୁଟିକେ କିଏ ଖାଏବା? ତ ହେଥିର୍ ଲାଗି ଆଉ କେହି ନାଇଁ ଖାଇ, ମୁଇଁ ବି ନାଇଁ ଖାଇନ ରୁଟି। ଆଉ ସିଙ୍ଗଡ଼ା ଆଉ ବରା ଯୁଡେ ଲେଖା ଖାଏଲୁ, ତିନି ଲୋକ କହୁନ୍। ନାନୀ ଘରେ ତ ନାଇନ, ଆପଣମାନେ ଜାନିଛନ୍, ନାନୀ ଘରେ ଯାଇଛନ୍ ଉଜ୍ଜୈନ। ତ ଛିନା ଲାଗୁଛେ ଘରଟା ପୁରା। ବାକି ଏତ୍କି ଆଜି କିନି ଆମେ ଜାନା ଆନା ହେତେ ନାଇଁ ହୋ, ଆପଣମାନେ ଦେଖିଥିବେ ବି, ନାନୀ ତାକର୍ ବଖରାନେ ବ୍ୟସ୍ତ ଥିସନ୍, ମୁଇଁ ମୋର୍ ବଖରାନେ, ତ ହେତ୍କିରି ଜନା ନାଇଁ ପଡ଼ବାର୍। ଯେନ୍ତା ଆଘେ ଆମେ ଗୁଟେନେ ଥିଲୁଁ, ଗୁଟେ ପର୍ଛିନେ ରାନ୍ଧୁଥିଲୁଁ, ତ ହେତେବେଲେ ଛିନା ଲାଗେ ବହୁତ୍ଟେ। ଆଉ ଇହାଦେ ତ ନେଇକେଁ ଯେତ୍କି ଦୂର୍ ଦୂର୍ ଘର୍ ହେଲାନ, ଆଉ ସବୁବେଲେ ସେ ତାକର୍ କାମରେ ବ୍ୟସ୍ତ ଥିସନ୍, ମୁଇଁ ମୋର୍ କାମରେ, ତ କେତେବେଲେ ବି ଆମେ ଜାନା ଆନା ନାଇଁ ହୋ। କେତେବେଲେ କାମ୍ ପଡ଼ଲେ ଯାଏସୁଁ ଆଏସୁଁ କି କ୍ରିଷ୍ଣାକେ ମୁଇଁ କେତେବେଲେ ବୁଲେଇକେ ନେମି ବେଲେ ଯାଏସୁଁ। ତ ହେଥିର୍ ଲାଗି ସେମାନେ କିନି ଅଛନ୍ ଅଛନ୍ ବାଗିର୍ ବି ଲାଗୁଛେ, ଖାଲି ହେ ଦୁଆର୍ ଆଡ଼କେ ଯିବ କିନି ବେଲେ ଖାଲି ଟିକେ ଛିନା ଲାଗୁଛେ, କେହି ନାଇନ। କ୍ରିଷ୍ଣା ତ ଘାଏ ଘାଏ ଯାଉଛେ ଆଉ ନେଇକେଁ କବାଟ୍କେ ଖଟଖଟାସି, ମାହି ଖୁଲ୍ ରେ, ଖୁଲ୍ ରେ, ନାନୀ ଖୁଲ କହୁଥିସି। ତ ଇଟା ଦେଖୁନ୍, ମୁଇଁ କିନି ପାତଲ୍ ଘଣ୍ଟା କାଟି ଦେଇଛେଁ, ବରି ଆଉ ଇଲ୍ ଶାଗ୍ କରି କରମି। ବାଇଗନ୍ ନାଇଁ ଥାଇ, ବାଇଗନ୍ ସରି ଯାଇଛେ, ତ ମୁଇଁ ବାଇଗନ୍ ନାଇଁ ଦେବାର୍ ଇଥି, ଖାଲି ଉଇଲ୍ ଶାଗ୍, ବରି ଆଉ ପାତଲ୍ ଘଣ୍ଟା ଦେଇକିରି କରମି। ଆଉ ପତାଲ୍ ଖଟା, ଉଇଲ୍ ଶାଗ୍ର ଯେନ୍ ଉଇଲ୍ ନାଇଁ ଥିସି କେଁ, ସେ ଉଇଲ୍ରେ ପାତଲ୍ ଘଣ୍ଟା ଖଟା କରବ ନା ବେଲେ ମହାରାଜକେ ବହୁତ ପସନ୍ଦ ଲାଗ୍ସି। ତ ସେ ମତେ କହୁଛନ୍, ଆଜି ରିସ୍ମି ବି ହଉଥିଲେ, ଯେଭେ ଉଇଲ୍ ଟିକେ ଦେଇକିରି ପାତଲ୍ ଘଣ୍ଟା ଖଟା କର ବେଲେ ନା କରବାର୍ କହୁଥିଲେ। ତ ହେଥିର୍ ଲାଗି ମୁଇଁ ତାହାର ଉଇଲ୍ ଟିକେ କାଟିଛେଁ, ଦେଇଦେମି ପାତଲ୍ ଘଣ୍ଟା ଖଟା ଥି ବୋଲି। ଦାଏଲ୍ ଆଉ ଭାତ୍ ହେଇଗଲାନ, ଭିଡ଼ିଓ ଏଡ଼ିଟିଂ କରବାର୍ ଥିଲା ମୋର୍, ଫେର୍ ଦେଖଲି ଯେ ମୋବାଇଲ୍ରେ ଚାର୍ଜ ନାଇଁ ଥାଇ, ତ ମୁଇଁ ଭାବଲି ମୋବାଇଲଟା ଚାର୍ଜ ହେଇଯାଉ, ଆଉ ତାପରେ ହେତ୍କି ବେଲେ ତକ୍ ମୁଇଁ ରାନ୍ଧି ପକାସି, ତାର୍ ବାଦେ ଯାଇକରି ମୁଇଁ ମୋର୍ ଭିଡ଼ିଓ ଏଡ଼ିଟିଂ କରମି। ଚାର୍ଜ ନାଇଁ ହେଲେ ବି ତ ଏଡ଼ିଟିଂ କରବ ବେଲେ ଘାଏକି ସରିଯିସି, ଯେନ୍ ଗୁଟେ ଯୁଡେ ପରସେଣ୍ଟ ଥିବା ହେଲେ। ତ ହେଥିର୍ ଲାଗି ମୁଇଁ ପୁରା ଫୁଲ୍ ଚାର୍ଜ ହଉ, ତାପରେ ଏକା ମୁଇଁ କରମି ବେଲେ। ଇଟା ଆଉ ଗୁଟେ ଫୋନ୍ ଏ, ଯେନ୍ଥିରେ କି ମୁଇଁ ସିରିଏଲ୍ ଦେଖୁଛେଁ, ସାବଧାନ ଇଣ୍ଡିଆ, କ୍ରାଇମ୍ ପେଟ୍ରୋଲ୍, ହେଟା ମାନେ ଦେଖୁଛେଁ। ଆଉ ଇଆଡ଼େ ଦେଖୁନ୍, ମୁଇଁ ଉଇଲ୍ ଶାଗ୍କେ ବସେଇ ଦଉଛେଁ। ଇଣ୍ଡକ୍ସନ୍କେ ମୁଇଁ ଇଆଡ଼କେ ଆନିଛେଁ ଇଥର, କାଏଁଯେ ବେଲେ ମତେ ଦୁଇ ଚାର୍ ଲୋକ୍ କହେଲେ, ଗ୍ୟାସ୍ ପାଖେ ଇଣ୍ଡକ୍ସନ୍ ରାନ୍ଧବ ନି ଦିଦି କେବେ ବି, ବହୁତ ଖତରା ଏ, ବହୁତ ଡେଞ୍ଜର ଏ ବୋଲିକରି। ତ ହେଥିର୍ ଲାଗି ମତେ ଡର୍ ଲାଗଲା, ଆଉ ମୁଇଁ ସବୁଟା ଲଠେଇକିରି ଗ୍ୟାସ୍ ପାଖେ ରଖିଥିଲି ଇଣ୍ଡକ୍ସନ୍କେ, ତ ହେଥିର୍ ଲାଗି ମୁଇଁ କିନି ତରା କରିଦେଇଛେଁ। ଆଉ ଇହାଦେ ଇନେନ ଏକା ମୁଇଁ ଇଣ୍ଡକ୍ସନ୍ ଥି ରାନ୍ଧମି। ଖୁରି ଗିନା ମାନଙ୍କୁ ସବୁ ଜହ ଜହ ହେଲେ ମୁଇଁ ଖୁଇଲକେ କହେସିଁ, ବାହାରକେ ନେଇ ଯାଏସିଁ ମାଜବାର୍ ଲାଗି। ବାକି ଦୁଇ ଚାରିଟା ଯଦି ଥିବା ବେଲେ ମୁଇଁ ଘରେ ନ ମାଜସିଁ। ଆଜକା ବହୁତଟି ଖୁରି ଗିନା ହେଇଯାଇଛେ ଦେଖୁନ୍, ତ ମୁଇଁ ସବୁକେ ଜୁଗରେଇ ଦଉଛେଁ, ବାହାରକେ ନେଇଯିମି ମାଜବାର୍ ଲାଗି। ତ ଏଇଟା ମୋର୍ ଉଇଲ୍ ଶାଗ୍ ରେଡି ହେଇଗଲା। ଏଥିରେ କିନି ମୁଇଁ ଲେସୁନ୍ ଆଉ ସୁର୍ଷୋ ଟିକେ ପରଜି ଦେଇଛେଁ, ଶୁଖା ମିର୍ଚା ଦୁଇଟା ଖୁଣ୍ଟିକିରି ପକେଇ ଦେଇଛେଁ, ବହୁତ ଟେଷ୍ଟି ଲାଗୁଥିଲା। ତାର୍ ପରେ ମୁଇଁ ପତାଲ୍ ଖଟା କଲି। ତାପରେ କ୍ରିଷ୍ଣା ଶୁଇଥିଲା ଘାଏ ବାଗିର୍, ତ ଉଠିଗଲା। ଉଠଲା କି ମତେ ପାପୁ ପାପୁ କହେଲା, ତ ମୋର୍ ରାନ୍ଧବାର୍ଟା ନିହେ ସରେ, ମତେ ଏଡ଼ିଟିଂ ବି କରବାର୍ ଥିଲା, ତ ମୁଇଁ କେନ୍ତା କରସିଁ କହେଲି, ତାହାକେ ଫେର୍ ଉଣିକିରି ଶୁଆମି ବେଲେ ଇହାଦେ ଘଣ୍ଟେ ଏ, ତ ମୋର୍ ସବୁ କାମ୍ ରହିଯିବା। ତ ମୁଇଁ ଭାବଲି ତାହାକେ ଏନ୍ତା ଧରି ଦେସିଁ ମୋର୍ ବେଗ୍ ଥି, ଆଉ ତାପରେ ମୁଇଁ ମୋର୍ କାମ୍ କରମି। ଆଉ ଏଇଟା ମୁଇଁ ହେନ୍ତାନ କରୁଛେଁ ଦେଖୁନ୍। ଆଉ କ୍ରିଷ୍ଣା ନିହେ, ମାନେ ତାର୍ ଝୁମରା ପୁରା ନିହେ ଛାଡ଼େ, ସେ ଶୁଇମି ଶୁଇମି ହଉଛେ ନ, ବାକି ଇହାଦେ ଟାଇମ୍ ନାଇନ ଶୁଆବାର୍ ତାକେ। ଆଉ ତାର୍ ବାପା ତ କି ଜାନିଛି କାହିଁ ଗଲେ ଯେ, ତ ହେଥିର୍ ଲାଗି ମତେ ରିସ୍ମି ଲାଗ୍ସି। ଇ ଟାଇମ୍ରେ ବି ଟିକେ ଧରି ଦିଅ କହିଲେ ନାଇଁ ଧରି ଦିଅନ୍, ବାକି କହି ନା ପାରେ ଇହାଦେ। ସେ କହେବେ ଯେ ତୁମେ କାଁ କରୁଛ, ୟୁଟ୍ୟୁବ୍ ନାଇଁ କର ବୋଲବେ ମତେ ବେଶୀ କହେଲେ। ହେଁ ରେ। ଝେରି, ଝେରି। କହିଦେ, ଝେରି କହିଦେ। ଝେରି। ତ ଦେଖୁନ୍, ଆମେ ଇହାଦେ ରନ୍ଧା ବଢ଼ା କରୁଛୁଁ ନିଏ ସରେ, ଆଉ ତାପରେ ଭିଡିଓ ଏଡିଟିଂ କରମା। ମୋର୍ ଚିଆଁକେ ଦେଖୁନ୍ କେନ୍ତା ବାପୁ ହେଇଛେ ଯେ। ଇ ବାବୁ, କାଁ ହେଲା? ଆଉ ମୁଇଁ ସେଦିନ ଯେନ୍ ଭିଡିଓ ଥିନେ କହେଲି କା ମହାରାଜ ମୁଇଁ ଏନ୍ତା ବୋଲି କଥା ହେଇଛୁଁ ବୋଲି, ତ ମତେ ଜଣେ କହୁଥିଲେ କି ବହୁତ ଲୋକ୍ ବହୁତ ଭଲ୍ ଭଲ୍ କମେଣ୍ଟ କଲେ, ବହୁତ ଲୋକ୍ କହିଲେ ହଁ ଠିକ୍ କହିଛ ଦିଦି, ଏନ୍ତା କରବାର୍ କଥା କହିକିରି, ଏନ୍ତା କଲେ ମହାରାଜର ମୁଡ଼େ ପଡ଼ବା, ସବୁ କଥା ସେ ଜାନବେ ବୋଲି। ତ ବାକି ଜଣେ ମତେ କହିଲେ କି ତୁମେ ୟୁଟ୍ୟୁବରେ ପଇସା କମଉଛ ଯେ ତୁମର ବେଶୀ ରୁବାବ ହେଇଗଲାନ, ଆଉ ହେଥିର୍ ଲାଗି ତୁମର ବରକେ ଖାଲି ଏନ୍ତା କଥା କହୁଛ ବୋଲିକରି। ଓହୋ, ବେଲେ ବରକେ କମା କୁଠା ଆଉ ପରିବାରକେ ପୁଷ କହିଲେ ହେଟା ଗଲତ କଥା ଥୋଡ଼େ ନାଏ। ଆପଣମାନେ କହେବେ ମୁଇଁ ଗଲତ କହିଛେଁ ବେଲେ, କିଛି ତ ଗଲତ ନାଇଁ କହି। କେନ୍ ମାଏଝି ହଁ କହେବା କହୁନ୍ ତ? ଲୋକ୍ ଗୁଟେ ଖାଲି ଘରେ ବସିଥିବା ବେଲେ ଯିଏ ହେଲେ ତ କହେବା ଯାଅ ଗା କମ ଗା, ଦୁଇ ପଇସା ଆନ କହିକିରି। ତ ମୁଇଁ ବି ତ ହେଇଟା କହେଲି, ମୁଇଁ ବି ତ ହେଇଟା ଚାହେଁସି, ମତେ ଲାଖ ଲାଖ କରୋଡ଼ କରୋଡ଼ ଟଙ୍କା ଆନିକିରି ଦିଅ, ମୁଇଁ ନାଇଁ କହେବାର୍। ଯେନ୍ଟା ବି ହଉ, 2000 ହଉ, 5000 ହଉ, 1000, 1500, ଯେନ୍ଟା ବି ହଉ କମ ତ, ଦୁଇ ପଇସା କମଉଥିବାଟା ଗୁଟେ ଅଲଗା ଏ। ବିନା କମେଇକିରି ଯେନ୍ ଘରେ ବସିଥିବ, ଇଆଡ଼୍ ସିଆଡ଼୍ କଥା ଶୁନୁଥିବ, କାହାକେ ଭଲ୍ ଲାଗ୍ସି କହୁନ୍? ମତେ ଯେତେବେଲେ ଲୋକ୍ କହେସନ୍, ଭିଡିଓ ଥି ଯେତେବେଲେ କହେସନ୍ ମତେ ଲୋକ୍ କି ନାଇଁ, ଏ ବୁଆ ତୁମର୍ ବର୍ କାହିଁ ନାଇଁ ଯାନ୍ କାଏଁ, କିଛି କବାର୍ ନାଇଁ କରନ୍ କାଏଁ, ଘରେ ଥିସନ୍ ସବୁବେଲେ କହିକିରି, ତ ମତେ ଖରାପ୍ ଲାଗ୍ସି କିନି? କିଏ ଗୁଟେ ଆମର୍ ଘରକେ କୁନୁଆ ଆଏବା, କହେବା ତୁମର୍ ବର୍ କାଣା କରସନ୍, ତ ମତେ କାଣା କହେମି ବାଗିର୍ ଲାଗ୍ସି। ତ ହେଥିର୍ ଲାଗି ମୁଇଁ ତାହାକୁ କହେସିଁ କିଛି ହେଲେ ଗୁଟେ କର ବୋଲି। ଆଉ ଦେଖୁନ୍, ଇଟା କିନି ଗିଜର୍ ଲଗାଲା ହେଇଗଲାନ। ଆଉ ଇନ ଏନ୍ତା ଲଗା ହେଇଛେ। ମୋର୍ ବାଥରୁମ୍ ର ସବୁ କାମ୍ ଠିକ୍ ହେଲା, ବାକି ନା ମତେ ଟାଇଲ୍ସ ଟିକେ ଲଗାବାର୍ କେ ଲାଗ୍ବା। ଆଉ ସେଥିର୍ ଲାଗି ମତେ ବହୁତ, ମାନେ ବହୁତ ବେଲେ ଯେନ୍ତା ହେଲେ ପଇସା ଦରକାର, ତ ସେଟା ହେଲେ ଯାଇକିରି ଲଗେଇ ହେବା। ତ ଏଇଟା ଥିଲା ଆଜିର ଛୋଟି ଭିଡିଓ, ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କଲି। ବେଶୀ କିଛି ଭିଡିଓ କରବାର୍ କି ନା ମତେ ବିଲକୁଲ ବି ଇଚ୍ଛା ନାଇଁ ଲାଗବାର୍, କେନ୍ତା ଯେ ହେଲାନ 2 ଦିନ। ଆଉ ଇଣ୍ଟରମିଟେଣ୍ଟ ଫାଷ୍ଟିଂ କରୁଛେଁ ଯେ ମତେ ଆକ୍ଟିଭ ତ ଲାଗୁଛେ, ବାକି ଭିଡିଓରେ କିଛି ମନ ନାଇଁ ଲାଗବାର୍। ସବୁ କାମ ବୁତା କରବାର୍ କେ ଇଚ୍ଛା ହଉଛେ, ବାକି ଭିଡିଓ କରବାର୍ କେ ଇଚ୍ଛା ନାଇଁ ହେବାର୍। ବେଶୀ କରି ଇ ଭିଡିଓ ଏଡିଟିଂ କରବାର୍ଟା ବିରକ୍ତ ଲାଗ୍ସି ଦିନେ ଦିନେ, ତ ହେଥିର୍ ଲାଗି ମୁଇଁ ଆଉ ବେଶୀ ବଡ଼ ଭିଡିଓ ନାଇଁ କରିନ। ଆଉ ଲେଟ୍ରେ ଯିବା ଆଜିର୍ ଭିଡିଓଟା। ଆଜ୍ କାନ ମୁଇଁ ବନେଇକିରି, ଆଜ୍ କାନ ମୁଇଁ ଏଡିଟିଂ କରିକିରି ଆଜ୍ ନ ଅପଲୋଡ କରୁଛେଁ, ତ ଲେଟ୍ ହେଇଗଲାନ ଭିଡିଓଟା। ଇହାଦେ ମୁଇଁ ଯାଉଛେଁ, 3 ବଜବାର୍ କେ ଆଉ କେତେ ମିନଟ୍ ଅଛେ। ମୁଇଁ ଇହାଦେ ଏଡିଟିଂ ବି ନିହେ କରେଁ। କେତେବେଲେ ମୁଇଁ ଏଡିଟିଂ କରବି, କେତେବେଲେ ଭଏସ୍ ଦେବି, କେତେବେଲେ କାଣା କରବି ବୁଝି ନାଇଁ ପାରବାର୍। ଆଉ ଆଁଖ୍ ଯେ ପୁରା ଲଟକି ଯାଉଛି ଝୁମରା ଥି, ବାକି ଫିର୍ ବି ମତେ ଭିଡିଓ ଏଡିଟିଂ କରବାର୍ ଅଛି। ଆଉ ଦିନେ ଗ୍ୟାପ୍ ହେଇଯାଇଛି ଇ ମାସର୍, ଆପଣମାନେ ଜାନିଛନ୍। ମୁଇଁ କିନି ମୁଇଁ ପୁରା ଭାବିଛେଁ କି 30 ଦିନ କି 30 ଦିନ ପୁରା ମୁଇଁ ଭିଡିଓ ଦେମି ବୋଲି, ବାକି କାଁ କରବ, ହେନ୍ତା ଦିନେ ଗ୍ୟାପ୍ ତ ହେଇଗଲାନ। ଭାବୁଛେଁ ଇନୁ ଇନକେ ଆଉ ଗ୍ୟାପ୍ ନା କରେଁ ବୋଲିକରି, ଆଉ ରେଗୁଲାର ଦେମି। ଆଉ ଭଲେ ତ 5G ଅଛି ନାଇଁ କେଁ, ଏୟାରଟେଲ୍ର, ଏୟାରଟେଲ୍ ନାଇଁ, ଜିଓର 5G ଅଛି ବୋଲିକରି ଦାଏନୁ ପୁରା ମାନେ ଫୋନ୍ ଏଇଟା ଭିଡିଓ ଏଡିଟିଂ କଲା ଉତାରୁ କିନି ଦାଏନୁ ଅପଲୋଡ ହେଇଯାଏସି, ମାନେ 2 ମିନିଟ୍ ବି ନାଇଁ ଲାଗେ, ଅପଲୋଡ ହେଇଯାଏସି ଆଉ ଭିଡିଓ ମାନେ। ତ ହେଥିର୍ ଲାଗି ବହୁତ ଜଲ୍ଦି ଦେଇ ପାରସି, ହେଇଦିନେ କରିକିରି ବି ହେଇଦିନେ ଭିଡିଓ ଦେଇ ହେସି। ତ ଚାଲୁନ୍ ଇ ଭିଡିଓ କେ ଇନ ମୁଇଁ ଏଣ୍ଡ କରୁଛେଁ, ଦେଖା ହେମା ଗୁଟେ ନେକ୍ସଟ ଭିଡିଓରେ। ରଖୁଛେଁ, ଟାଟା।